ଆମର୍ ଇ କୋଶଲ ମାଟିର୍ କଲାକାରମାନକୁ ଦେଖବାର୍ ଲାଗି ଆମର୍ କୋଶଲ ଟିଭିକେ ସବସ୍କ୍ରାଇବ କରୁନ୍। ଆମେ ଯେତେବେଲେ ଗାଁକେ ପହଞ୍ଚନୁ କି ନି, ହଁ ଗୋ। ଆମର ସେ ଭାଇନା ଗୁଟେ, ହଁ, ଆମକୁ ଚା ପାଏନ୍ ବୋଲାଲେ, କର୍ତ୍ତା ଆଜ୍ଞା। ହଁ। ମତେ ତାଙ୍କର ଘରକେ ନେଲେ, ପିଠା ପଣା ବନେଇ କରି ଦେଲେ। ଆଉ ଗୁଟେ କଥା ମତେ ବୁଝେଇ କରି କହବ, ପୁରାଣର କଥା, ନୂଆ କଥା ତ କହିଲେ। ହଁ, ପିଠା ଯାର ତ ଖାଇଛୁ, ତାର ଗୁଣ ଗାଇବାକେ ପଡବା ଏକା। ହଁ, ହଁ। ହଁ, ଆମର ମା ତାଙ୍କର ସୋଫା ପଲଙ୍କରେ ମତେ ବସାଲେ, ପିଠା ପଣା ବନେଇ ଦେଲେ, ଖାଏନୁ। ହଁ। ଆମେ ଗାଧି ଗଲା ସମୟରେ ଆଉ ଆସିନୁ। ତ ଗୁଟେ କଥା କହେବ, ଯଦି ଜଣେ ଲୋକ ଜମି କିଣିଥିବା ଆଉ ସେ ଜମିକୁ ଯଦି ଅନ୍ୟ ଲୋକ ଡରେଇ କରି ଯଦି ନେଇଯିବା, ବେଲେ ତାକୁ କେନ୍ ପାପରେ ସେ ଭାଗିଦାର ହେବା ଯେ, ସେ କଥା ବୁଝେଇ କରି କହବ ବେଲେ। ଆଜି ଇ କଥା ତା ତିନଟା ପୁରାଣରେ ପ୍ରମାଣ ଅଛି, ଗରୁଡ଼ ପୁରାଣ, ପଦ୍ମ ପୁରାଣ, ମନୁନିଧି କି କାଣା ଗୁଟେ। ତ ଇ ସଭା ମଧ୍ୟରେ ସେ କଥା ବୁଝେଇ କରି କହବା। ହଁ। ହେଁ। ଯେନ୍ ଏକଡ଼ ଏକଡ଼ ଆମର ଦାଦିର ଦିନେ ଭେଲ୍ ଦି ଦେଲା। ଇଟା ତ ଆମର ନାତି ପୁତି ଜାତ ହେଇଗଲା, ଆମର ଜମିନକେ ଆମେ ଆନଲେ ପାପ ଲାଗବା। ହଁ, ପାପ ଲାଗବା। ଯଦି ଆମେ ଦାନ ଦେଇକରି ଯଦି ଦାନର ଜମିକୁ ଯଦି ଆମେ ଛଣେଇ ଆନମା, ହଁ ଗୋ। ଆମେ ଯଦି ସେଟା ବି ପାପ। ହଁ। ଆମେ ଯଦି ଜମି ଘିଣିଥିମା, ଅନ୍ୟ ଜଣ ଲୋକ ତକେ ତାକୁ ଡରେଇ କରି ଯଦି ଦଖଲ କରବା, ତାକୁ ମଧ୍ୟ ପାପ ଲାଗବା। ହଁ, ହଁ। କେନ୍ ପାପରେ ଭାଗିଦାର ସେ ଲୋକ ହେବା, ଆଜି ଇ ସଭା ମଧ୍ୟରେ ଆମେ ମନୁ ସଂହିତା ପୁରାଣ, ମନୁ ସଂହିତା ପୁରାଣ, ଗରୁଡ଼ ପୁରାଣ, ପଦ୍ମ ପୁରାଣରେ କବି ପ୍ରମାଣ ଦେଇଛନ୍ତି। ଲୋକରେ ଡରାଲେ କେଁ ପାପ ହେସି, ଏ କଥା ଶୁଣ। ଶୁଣୁଥ। ନନୀର ଆର୍ କେଡ଼େ ସୁନ୍ଦର କଥା, ଇଟା ପୁରାଣର ବିଧାନ। କେଡ଼େ ସୁନ୍ଦର କଥା, ଇଟା ପୁରାଣର ବିଧାନ। ତୁମେ ଶୁଣୁଥିବ ମଞ୍ଜନୀ ସଜନୀ। ଏ ଗୋ, ଏ ମୋର୍ ସନୀ। ସଜନୀ ମୋର୍ ଘୁମନି। ତୋର ନାଁ କେ? ଶୁଣ ଇଟା ପୁରାଣର କାହାଣୀ। ଆର୍ କେଡ଼େ ସୁନ୍ଦର କଥା ପୁରାଣର ବିଧାନ। କେଡ଼େ ସୁନ୍ଦର କଥା ପୁରାଣର ବିଧାନ, ଶୁଣୁଥିବ ମଞ୍ଜନୀ, ତୁମେ ଶୁଣୁଥିବ ମଞ୍ଜନୀ। ଆର୍ ସଜନୀ, ସଜନୀ ତୁମରେ ଇଟା ଶୁଣ ପୁରାଣର କାହାଣୀ। ହି ସଜନୀ, ସଜନୀ ମୋର ଗୁମାନୀ, ଇଟା ଶୁଣ ପୁରାଣର କାହାଣୀ। ନନୀ ହୋ, ଆଗୋ ମାଣିକ୍ୟ ବଲିଣ ରାଜ୍ୟରେ ନାମ ହୋ ନନୀ ହୋ ନନୀ, ଧନେଶ୍ୱର ବୋଲି ନାମ। ଆଗୋ ମାଣିକ୍ୟ ରାଜ୍ୟରେ ହୋ ନନୀ, ଧନେଶ୍ୱର ବୋଲି ନାମ। ଆଗୋ ଧନ ସମ୍ପତ୍ତିରେ ପରିପୂର୍ଣ୍ଣ ହୋଇଥିଲା, ଶୁଣ ଦେଇ କରି ମନ। ଆଗୋ ଏଥୁ ଅନ୍ତେ ଯାହା ହେଲା ହୋ ନଣନ୍ଦେ। ହଁ, ହଁ, ହଁ। ଏଥୁ ଅନ୍ତେ ଯାହା ହେଲା ହୋ ନଣନ୍ଦେ, ଶୁଣୁଥିବ ମଞ୍ଜନୀ, ତୁମେ ଶୁଣୁଥିବ ମଞ୍ଜନୀ। ଆ ସଜନୀ, ସଜନୀ ମୋର ଗୁମାନୀ, ଇଟା ଶୁଣ ପୁରାଣର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ଶୁଣ ପୁରାଣର କାହାଣୀ। ସୁନ୍ଦରପୁର ବୋଲିକରି ଗୋଟେ ରାଜ୍ୟ ଥିଲା। ହଁ, ହଁ। ଆଉ ସେ ରାଜ୍ୟରେ ଗୋଟେ ଧନୀ ଲୋକ ଥିଲେ। ହଏ ଗୋ। ତାଙ୍କର ନାମ ହେଲା ଧନେଶ୍ୱର। ହଁ, ହଁ। ଅନେକ ସମ୍ପତ୍ତି ତାଙ୍କର ଥିଲା। ତ ତାଙ୍କର ବାପାଙ୍କର ପିତୃଶ୍ରାଦ୍ଧ କରିବା ପାଇଁ, ହଁ, ଗୋଟେ ବ୍ରାହ୍ମଣଙ୍କୁ ନିମନ୍ତ୍ରଣ କଲେ। ହଏ ଗୋ। ଆଗୋ ବିଦ୍ୟାଧର ବ୍ରାହ୍ମଣଙ୍କୁ ଦେଖ ନିମନ୍ତ୍ରଣ ସେହୁ କଲେ। ହଁ, ହଁ। ଆଗୋ ବାପାଙ୍କର ପିତୃଶ୍ରାଦ୍ଧ ପାଳନ ଯେ କଲେ। ହଏ ଗୋ। ତ ତାଙ୍କର ବାପାଙ୍କର ଯେତେବେଳେ ମୃତ ହେଇଗଲା, ତ ବିଦ୍ୟାଧର ବ୍ରାହ୍ମଣଙ୍କୁ ଡାକିକରି ତାଙ୍କର ବାପାଙ୍କର ପିତୃଶ୍ରାଦ୍ଧ କାମ କଲେ। ହଁ, ହଁ। ଆମେ ଘରେ ଯଦି ଶୁଭ କାମ କର୍ମା, ହଏ, ବୋଇଲେ ବ୍ରାହ୍ମଣକୁ ଡାକମା। ହଏ। ବ୍ରାହ୍ମଣ ପୂଜା କରି ସାରିଲା ପରେ ତାଙ୍କୁ ଆମେ ଦାନ ଦକ୍ଷିଣା ଦେମା। ତ ଧନେଶ୍ୱର ବିଦ୍ୟାଧର ବ୍ରାହ୍ମଣକେ କାଣା ଦାନ ଦେଇଥିଲେ ଜାଣିଛ? କାଣା ଦାନ ଦେଇଥିଲେ? ତାଙ୍କର ଘରେ ତ ସମ୍ପତ୍ତିର ପରିପୂର୍ଣ୍ଣ ହେଇଥିଲା। ହଁ। ତ କେତେ ଏକର ପର୍ଯ୍ୟନ୍ତ ଜମି ତାଙ୍କର ନାମରେ, ହଏ, ଲେଖି ଦେଇଛନ୍। ଏ ଗୋସାଇ ମହାପ୍ରଭୁ। ତୁମେ ତ ଆମର ପୂଜା କଲ। ଓ ପୂଜା ସରଲା ପରେ ଯେନେ ଦାନ ମାଗେ, ଯେନ୍ ମୋର ସର୍ଦାପୁର ଏରିଆ ନି ଅଛେ? ହଁ। 20 ଏକର ବାରି ଅଛେ। ହଁ। ହେଟା ତ ନିଜେ ପାର, ହେଟା ସମୟ କମାବ ଯ। ପିତୃଶ୍ରାଦ୍ଧ କାର୍ଯ୍ୟ କଲେ ବୋଲିକରି ବ୍ରାହ୍ମଣଙ୍କୁ ଜମି ଦାନ କରିଦେଲେ, ଗୋ ଦାନ କଲେ, ଅନ୍ନ ବସ୍ତ୍ର ଦାନ ମଧ୍ୟ କଲେ। ଆଉ ସବୁ ଦାନ କରି ସାରିଲା ପରେ ତାଙ୍କର ସେ ବ୍ରାହ୍ମଣଟା ତାଙ୍କର ଘରକେ ପଲେଇ ଯାଇଛନ୍। ହଏ ଗୋ। ଆଗୋ କିଛି ଦିନ ପରେ ଶୁଣ ହୋ ନଣନ୍ଦେ। କିଛି ଦିନ ପରେ ଶୁଣ ହୋ ନଣନ୍ଦେ, ମୃତ ହେଲା ତାଙ୍କର ପୁଣି, ଆଗୋ ମୃତ ହେଲା ତାଙ୍କର ପୁଣି। ଆର୍ ସଜନୀ, ସଜନୀଙ୍କର ଗୁମାନୀ, ଇଟା ଶୁଣ ପୁରାଣ କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ଶୁଣ ପୁରାଣର କାହାଣୀ। ତ କିଛି ଦିନ ପରେ କାଣା ହେଲା? କାଣା ହେଲା? ଧନେଶ୍ୱରଙ୍କର ମୃତ୍ୟୁ ହେଇଯାଇଛି। ହଁ, ହଁ। ତ ଧନେଶ୍ୱରଙ୍କର ପୁଅ ଗୋଟେ ଥିଲେ, ତାଙ୍କର ନାମ ହେଲା ଦୀନପ୍ରଭା। ହଏ ଗୋ। ତ ବାପା ମରିଗଲା ପରେ ପୁଅଙ୍କର ମୁଣ୍ଡ ଉପରେ ତାଙ୍କର ସବୁ ରାଜ୍ୟ, ତାଙ୍କର ଘର ଦ୍ୱାର ସବୁ ମୁଣ୍ଡ ଉପରେ ବୋଝା ହେଇଗଲା। ହଁ, ହଁ। ତ ସବୁ ଚିନ୍ତାରେ ପଡ଼ିଗଲେ ଦୀନପ୍ରଭା। ହଁ। ତ ସବୁ ହିସାବ କିତାବ କରୁଛନ୍, ଟିକେ ଲୋଭିଆ ଲୋକ ଥିଲେ ଦୀନପ୍ରଭା। ହଏ ଗୋ। ଯେ ମୋର ବାପା ପିତୃଶ୍ରାଦ୍ଧ କଲା ସମୟରେ ଗୋଟେ ବ୍ରାହ୍ମଣଙ୍କୁ, ବିଦ୍ୟାଧର ବ୍ରାହ୍ମଣଙ୍କୁ ଡାକି କରି ଜମି ଦାନ କରିଦେଇଛନ୍। ସେ ଜମିକେ ମୁଇଁ ନିହାତି ଭାବରେ ଫିରେଇ ଆଣବି ବୋଇଲେ ଆଉ ଯେଇକରି ବିଦ୍ୟାଧର ବ୍ରାହ୍ମଣଙ୍କ ଠାରୁ ଜମିକେ ଛଣେଇ ଆଣିଛନ୍। ହଁ, ହଁ। ତ ବିଦ୍ୟାଧର ବ୍ରାହ୍ମଣ ଦୀନପ୍ରଭାଙ୍କୁ କହିଲା, କାଣା? ଏଟା ତ ତୁମର ପୂର୍ବରୁ ତୁମର ବାପା ମତେ ଜମି ଦାନ କରିଥିଲେ, ଯଦି ଇ ଜମି ଦାନ କଲାଟା ତୁମେ ଯଦି ଫିରେଇ ନଉଛ, ବୋଇଲେ ତମକୁ କେତେ ପାପ ଲାଗିଛେ ଜାଣିଛ? କେତେ ପାପ? ତୁମକୁ ଜମିହୀନ ଦାନ ପାପ, ଜମିହୀନ ପାପ ତୁମକୁ ଲାଗିଛେ ବୋଇଲେ। ହଁ, ହଁ। ଇଟା ଯିଏ ଯଦି ଜମି ଦାନ କଲାଟା ଫିରେଇ ଆଣବା, ବେଲେ ତାକୁ ଜମିହୀନ ପାପ ଲାଗିଥାଏ। ହଏ ଗୋ। ଆଉ ଯିଏ ଯଦି କିଣିଥିବା, ହଁ, ଆଉ ଜଣେ ଯିଏ ତାକୁ ଡରେଇ ଦେବା, ବେଲେ ତାକୁ କେନ୍ ପାପ ଲାଗିଥିବା? କେନ୍ ପାପ ଲାଗବା? ଆରେ ଏଥୁନ୍ତେ ଯାହା ହେଲା ହୋ ନଣନ୍ଦେ, ଶୁଣ ଦେଇ କରି ମନ। ମନ। ଆଗୋ ଯେତେ ପୁଣ୍ୟ ଅର୍ଜନ କରିଥିଲେ, ପୁଣ୍ୟ ହେବ ନାଶ ପୁଣ। ଆଗୋ ବଂଶ ତାର ଯେ ନିପାତ ହୋଇବ, ଦରିଦ୍ର ହୋଇ ଦିନ ଯେ କାଟିବ, ଶୁଣୁଥିବ ମୋ ଜାନି, ତୁମେ ଶୁଣୁଥିବ ମୋ ଜାନି। ସଜନୀ, ସଜନୀ ମୋର ଗୁମାନୀ, ଇଟା ଶୁଣ ପୁରାଣର କାହାଣୀ। ସଜନୀ, ସଜନୀ ମୋର ଗୁମାନୀ, ଇଟା ଶୁଣ ପୁରାଣର କାହାଣୀ। ଜମିକୁ ଯଦି ଆମେ ଦାଖଲ କରି କରି ନିଜର କରିନେମା, ହଁ। ତାଙ୍କର ବଂଶ ନିପାତ ହେଇଯାଏ। ହଏ ଗୋ। ଦରିଦ୍ର ହେଇକରି ତାଙ୍କର ସାତ ପିଢ଼ି ପର୍ଯ୍ୟନ୍ତ ରହିଯିବେ। ହଁ, ହଁ। ତାଙ୍କର ବଂଶ ନିପାତ ହେଇଯିବା। ହଁ। ଆର ଜନ୍ମରେ ଜମିହୀନ ହେଇକରି ସେ ଜନ୍ମ ହେବେ। ଯଦି ଜନ୍ମ ହେବେ, ଆର ଜନ୍ମରେ ତାଙ୍କୁ ଜମି ମଧ୍ୟ ନି ମିଲେ। ହଁ। ତାଙ୍କର ଦାରିଦ୍ର ହେଇକରି ସେ ଜୀବନ ଯାପନ କରବାକେ ହଏ ଗୋ। ପଡ଼୍ସି। ଆରୁ ଯଦି ବି ଧନୀ ଯଦି ହେଇଯିବା ବୋଇଲେ, ଧନ ସମ୍ପତ୍ତି ହେଇଥିଲେ ଅଳ୍ପ ଦିନରେ ତାର ବଂଶ ନିପାତ ହେଇଯିବା, ସେ ଜିନିଷକେ ଖାଇବାର ଲାଗି ଲୋକ ନି ପାଏ। ତେଣୁ କରି କରି ସମସ୍ତେ ଆମେ କାହାଠାରୁ ଡରେଇ ଧପେଇ କରି ଖାଇବାଟା ନୁହେଁ। ହଁ, ହଁ। ଯଦି ନାଇଁ ମିଲୁଛି, ଆମେ ଭୁକେ ଶୋଇକରି ପଛେ ଦିନ କାଟି। ହଏ ଗୋ। ଚୋରି କରବାର ଧନ କାହାକେ ନାଇଁ ପୁରେ। ହଁ, ହଁ। ବୁଝିପାରୁଛ ବନି? ହଏ ଗୋ। ଇଟା ପଦ୍ମ ପୁରାଣ, ହଁ। ମନୁ ସଂହିତା, ହଏ। ଗରୁଡ଼ ପୁରାଣରେ, ହଁ। କବି ପ୍ରମାଣ ଦେଇଛନ୍ ସ୍ପଷ୍ଟ ଭାବେ। ହଁ, ହଁ। ବୁଝିପାରୁଛ? ହଏ ଗୋ। ଏହିପରି ଜାଣ ନନୀ ପୁରାଣର ଅଟେ ବିଧାନ। ଭୁଲ ଥିଲେ କ୍ଷମା କର ହେ, ଶୁଣ ହେ ସଭାର ଜନ। ଆର୍ ଯାହା ଜାଣିଥିଲି କହିଲି ବୁଝାଇ, ଯାହା ଜାଣିଥିଲି କହିଲି ବୁଝାଇ, ଶୁଣୁଥିବ ମନ ଜାନି, ତୁମେ ଶୁଣୁଥିବ ମନ ଜାନି। ଆର୍ ସଜନୀ, ସଜନୀ ତୁମେମାନେ ଇଟା ଶୁଣ ପୁରାଣର କାହାଣୀ। ଆର୍ ସଜନୀ, ସଜନୀ ମୋର ଗୁମାନୀ, ଇଟା ଶୁଣ ପୁରାଣର କାହାଣୀ। ନନୀ। ହଁ, ହଁ। ବାକି କଥାବାର୍ତ୍ତା ଆସିଲେ ସବୁ କଥା ବୁଝାମା। ଚାଲ, ଇହାଦେ ତୁମର ଦାଦା ଆସବାର ସମୟ ହେଇଗଲା। ହଁ, ହଁ। ଟାଇମ ହେଲାନ ଦୁସରା, ଧାନ ଘର ତୁସରା। ଘରକେ ଯିମା ଯେ ପିଲାକୁ କହ ଆମକୁ ଘାଇ ନାଇଁ ଛାଡ଼ବେ। ଆଗୋ ମରଦଲିଆ। ଆମକେ କାଏ ଘର ନି ଛାଡ଼ ନି ଗୋ? ଏ ମା, ଛାଡ଼ବାଟା ଛାଡ଼ମି ଯେ ପୁତ। କାଁ ସେ ହେଲା ଗୋ? କାଁଥି ଯିବ ଗୋ? ତମ ଗାଡ଼ି ନାଇଁ ନା? ମୋର୍ ଦୁଇଟା ଗାଡ଼ି ଅଛେ ରେ ବେଣୀ। ହଁ, ଗୋଟେ ଗାଡ଼ି ଦେଇ ଛାଡ଼ ଆମକେ। ହେ ନାକେ କାଏଁ ଯେ କଥା ହଉଛ? ଏଟା ବେଲେ ମୋର୍ ତାଲୁ ନେ ଇ ବେଲେ ପଶି ଯାଇଥିଲା କିନି ଗୋ। ବୋଇଲେ ଗୋଟେ ସ୍କୁଟି ଅଛେ ଗାଁ ନେ ବୁଲବା ଲାଗି। ହଁ। ଆରୁ ଏନେ ବରଗଡ଼ ଫରଗଡ଼ ଏରିଆ ଗଲେ ବୁଲେଟ ଧାରସି। ତମର ବୁଲେଟ ଧାର ହେନ୍ତା ହେଲେ। ଇ ମୋର୍ ମାମୁଁ ଗୋ ମାମୁଁ, ହଏ ଗୋ ମୋର୍ ଗେହ୍ଲା ମାମୁଁ। ଆମକୁ ନେଇ ଛାଡ଼ ଗୋ, ଏ ପିଲା ଘରକେ ଯିମୁ। ଇ ମୋର୍ ମାମୁଁ ଗୋ ମାମୁଁ। ଶୁଇ ତ ଥିଲେ। ୱେଲକମ୍ କରୁଛୁ ତମକେ ଆମର ପାୟଲ ଟିଭିକେ। ରେ ସାଲା ଭକୁଆ! ହଁ। ତୁଇ ଇଟା କାର୍ ବାର ବଜଉଛୁ ରେ ବେଟା? କେନ୍ଟା? ଇଟା। ଏ ପରେ ହୋ ତମର ପାର୍। ତୋକେ ହେ ମୋର୍ ପାର୍ ବଜାବନି କେ? କେନ୍ ପାର୍ ସେ? ଆରେ ବାବୁ, ମୁଇଁ ତ ଅବଧାନି ଆସୁଛେଁ। କେ ଧାନି? ଅବଧାନି। ଯେ? ଯେ ଅବଧାନି ପାର୍ଟିକେ ବାଜବା ବୋଲଛେ। ଅବଧାନି ପାର୍ ବାଜବା? ବାଜବା। ଏନ୍ତା ହେଲେ ମୁଁ ହେଲେ ଭାଗି ଯିବ ରେ ବଡ଼। କେନ୍ତେ ଭାଗି? ବାବାଜୀ ଅଛନ୍। ଅବଧାନି ପାର୍ ବାଜବା ଯେ। ଆଚ୍ଛା। ଇଟା କେନ୍ତା ବତରେ ବାଜବା? କେନ୍ତା ବତରେ ବାଜବା? ହଇ। ଆରେ ଘିଲି ଘିଲା, ଘିଲି ଘିଲି ଘିଲା। ଘିଲି ଘିଲା। ଆରେ ବୁକା ବୁଝି ଦେଲେ ମୁଡ୍ ଗଲା। ମୁଡ୍ ଗଲା। ଇଟା ବାଜଲା ତ ଭଲ କଥା ରେ ବାବୁ। ଯଦି ନେଇ ପାରଲା। ଯଦି ନେଇ ପାରଲା। ହଁ। ବେଟା ନେ ଟୁଲଗର ଥିଲା ନେ ପୁ। ନେହେଲେ ଗଲା। ନେହେଲେ ଗଲା ରେ ବେଟା। ଇଟା ବାଜବାର କଥା। ବାଜବାର କଥା। ଘିଲି ଘିଲା, ଘିଲା, ଘିଲି ଘିଲା। ବୁକା ବୁଝି ଦେଲେ ମୁଡ୍ ଗଲା। ଗଲା। ନେଇ ରେ ସାଲା ଭକୁଆ। ହଁ। ତୋର ବୁଆକେ ଧରି ଘୁଲ ଘୁଲ ଆନଛୁ ରେ ବେଟା। ଘୁଲ ଘୁଲଉଛେ କେ? ହଁ। ଇଟା ପରେ ହୋ ତମର ଅବଧାନେ ପାର୍ ଗଲା। ଆଚ୍ଛା, ତୋକେ ଅବଧାନି ପାର୍ ବଜାବନି କେ? କେନ୍ ପାର୍ ସେ? ଆରେ ବାବୁ, ମୁଇଁ ତ ନଡ଼ିଆ ଲୋକ୍ ଆସୁଛେଁ। କାର ବୁଆର ଦିନେ ନଡ଼ିଆ ଲୋକ୍ ଦେଖିଛ? ଏଇ! ନଡ଼ିଆ ଲୋକ୍ ନୁହେଁ ରେ ବେଟା। ଓଏ। ନଡ଼ିଆ ଲୋକ୍, ଗଉଡ଼ ଲୋକ୍। ଓ, ଗୋହୁର ଲୋକ୍। ଗୋହୁର ଲୋକ୍। ଯେ? ଯେ ଗୋହୁର ପାର୍ଟିକେ ବାଜବା ବୋଲଛେ। ଆଚ୍ଛା, ଇ ଗୋହୁର ଲୋକର ପାର୍ ବଜାଲେ ତମେ କେଁ କରବ? ଆରେ ବାବୁ, ଆମେ ବାଡ଼ି ଖେଲମୁ ରେ ବେଟା। କେଁ କରବ? ବାଡ଼ି ଖେଲମୁ। ଇ ଦେଶେ ତମକେ ଖେଲ୍ ନି ମିଲଲା। କେନ୍ତା? ଫୁଟବଲ ଖେଲ୍ ଅଛେ। ଆଚ୍ଛା, ଆଚ୍ଛା। କ୍ରିକେଟ ଖେଲ୍ ଅଛେ। ହଏ ହୋ। ଭଲିବଲ ଅଛେ। ହଁ, ହଁ। କ୍ୟାରମ ଅଛେ। ଆଚ୍ଛା, ଆଚ୍ଛା। ଲୁଡୁ ଅଛେ। ହଏ ମାତର। ଏବେ ମୋବାଇଲ ନେ ଗୋଟେ ଗେମ୍ ଅଛେ, ହଁ, ପବଜି ଅଛେ। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଖେଲ୍ ମାନେ ନାଇଁ ଜାନ? ହେଟା ନାଇଁ ଜାନେ ବାବୁ। ଫ୍ରି ଫାୟାର ଅଛେ। ହେଟା ନାଇଁ ଆସେ ରେ ବେଟା। ନାଇଁ ଆସେ। ନାଇଁ ତ। କେବଲ ବାଡ଼ି ଖେଲ୍। କେବଲ ବାଡ଼ି ଖେଲ୍। ବାଡ଼ି ଖେଲ୍ ବେଲେ କ୍ୟା ଖେଲ୍? ଓ, ଛୁଆ ଥିଲା ବେଲେ ଖେଲିଥିଲୁ ସେ ଗିଲି ଡଣ୍ଡା ଖେଲ୍। ଏ, ଗିଲି ଡଣ୍ଡା ନାଇଁ ରେ ଭକୁଆ। ଗିଲି ଡଣ୍ଡା ନାଇଁ ସେ? ନାଇଁ ସେ। ବାଡ଼ି ଖେଲ୍। ଆଚ୍ଛା, ସେ ବାଡ଼ି ଡେଗେନ ଖେଲ୍। ବାଡ଼ି ଡେଗେନ ନାଇଁ ସେ ରେ ବେଟା। ହେଟା ବି ନାଇଁ ସେ। ହେଟା ବି ନାଇଁ ସେ। ଆଚ୍ଛା, ସେ ଡାଙ୍ଗ ଭୁସେନ ଖେଲ୍। ତୋକେ ହେ ଡାଙ୍ଗ ଭୁସା ଖେଲ କଥା ନାଇଁ କହେବା। ତୋର ବୁଆର ମୁଢ଼ି ଖେଲ୍ ସେ ଅଛେ। ବାଡ଼ି ଖେଲ୍ ବାନା ଅଛେ। କେନା ଅଛେ? ବାନା ଅଛେ। କେନ୍ତା ହେସି? ବାବୁ, ହଁ। ଆମର ଯଦି ବୀର ଯଦି ମାର କରିଛେ, କରିଛେ। ଆର୍ ଠେଙ୍ଗା ଯଦି ବାହାରିଛେ, ବାହାରିଛେ। ତୋର ଅନ୍ଦର ସେ ବାବୁ। ଯଦି ଛେକି ନାଇଁ ପାରଲୁ, ହଁ। ବମ୍ବୁ ଜାଗାରେ ବାଜି ଯାଇଛେ, ଏନା ଫାଟି କରି କିରାନ ବେଟା। ବୋଇଲେ ତମର ବୀରଟେ ଅଛେ। ବୀରଟେ ଅଛେ। ମାର ଫେର କରସି। କରସି। ଇଟା କେନ୍ ମହକା କରସି? ଛିନା ହେଲେ ରାତିର 12-1 ବଜେ ରାତି କରସି। ବେସ୍, ଶଲା ଭକୁଆ। ହଏ। ରାତିର 12 ବଜେ ନାଇଁ କରିକି ସକାଳ ବନ ନାଇଁ କରେ ବାବୁ। ବୋଇଲେ କେନ୍ ମହକାକେ କରୁଛେ? ପାଟେକେ ଥରେ ମାର କରସି। କେତେକେ? ପାଟେକେ ଥରେ। ହେଲେ କେତେ ବର୍ଷ ହେଲେ ଗୋଟେ ପାଟ ହେସି ହୋ? କେତେ ବର୍ଷ ହେଲେ ପାଟ ହେସି? ହଏ। ଆରେ ବାବୁ, ଶାସ୍ତ୍ର ମତରେ ବର୍ଷ ବର୍ଷ 40 ବର୍ଷ ଜାଣ ଗୋଟେ ପାଟ ହେଲା ବୋଲିକରି। ଶାସ୍ତ୍ର ମତରେ ବର୍ଷ ବର୍ଷ 40 ବର୍ଷ ହେଲେ ଜାଣ ଯେ ଗୋଟେ ପାଟ ହେଲା। ଗୋଟେ ପାଟ ହେଲା ବୋଲିକରି। ତେନକେ ତମର ବୀର ମାର ବୀର ମାର କରସି। ତେନକେ ତମେ ବାଡ଼ି ବାହାର ବାଡ଼ି ବାହାର କରସୁ। ବାଡ଼ି ଫେର ଖେଲସୁ। ଖେଲସୁ। ପ୍ରକୃତେ ଗୋହୁର। ପ୍ରକୃତେ। ରନ। ମା କୁଚୁମ। କେଚୁମ। ମା କୁଚୁମ। ପ୍ରକୃତେ ଯଦି ଗୋହୁର ଲୋକେ। ହଁ, ହଁ। ବେଲେ ବାଡ଼ି ତ ବାହାର କରସ। ହଏ ହୋ। ବାଡ଼ି ଫେର ଖେଲସ। ହଏ ମାତର। ହେଲେ ସର୍ବପ୍ରଥମରେ କେନ୍ ପାର୍ ବା? ଆଚ୍ଛା, କେନ୍ ପାର୍ ବାଜବା? ନାଇଁ ଜାନ। ଆରୁ? ପହଲା ବାଜବା ଖୋଲ ସମେନ। ଆଚ୍ଛା, ଆଚ୍ଛା, ଆଚ୍ଛା। ତେନକେ ବାଜବା ବାଡ଼ି ଖେଲେନ। ହଁ, ହଁ। ତେନକେ ବାଜବା ବାଡ଼ି ଡେରେନ। ଆଚ୍ଛା, ଆଚ୍ଛା। ତେନକେ ଦେବୀ ଦେବତା ପାର ବାଜି। ହଁ, ହଁ। ବାଡ଼ିକେ ଶାନ୍ତି କରସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଶାନ୍ତି କଲା ପରେ ହଁ, ହଁ। 5-10 ମିନିଟ ରେଷ୍ଟ ନେଇ କରି ହେଟା ଘର, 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 ଘର ଜୁହାର ଯାସନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆମର ସାଇଡ ସେ ପ୍ରକାର। ବାବୁ, ଆମର ବାଟେ ସେ ପ୍ରକାର ହେବାର କଥା। Same to same. Same to same ହେବା। ସେମ୍ ଟୁ ସେମ୍ ହେବା ବେଲେ ମୋର ଢୋଲ ଡାକବା ହୋ। ଏ, କେନ୍ତା ବତରେ ଡାକବା? କେନ୍ତା ବତରେ ଡାକବା? କେନ୍ତା ବତରେ ଡାକବା? ଯେତେବେଲେ ଗାଁ ମୁର୍ସାକେ ବାଡ଼ି ନେଇ ଆସି, ହଁ, ହଁ। ଦୁଇ ଭେରାଇଟି ବାଡ଼ି ଧରିଛି। ଆଚ୍ଛା, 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 ଆଚ୍ଛା। ହେ ଲମ୍ହା ବାଡ଼ିର ପାର ହଲ। ଆଚ୍ଛା, ଆଚ୍ଛା। ଛୋଟ ବାଡ଼ିର ପାର ହଲ। ହଏ ହୋ। ଲମ୍ହା ବାଡ଼ି ଯଦି ଖୁତା ତେଲ ଆନଲା, ହଁ, ହଁ। ବେଲେ ଢୋଲ ଡାକୁଥିବା। କେନ୍ ବତରେ ଡାକବା? ଏ ଆଡ଼ଗିଚି ଟାଡ଼ଗିଚି, ଆଡ଼ଗିଚି ଟାଡ଼ଗିଚି, ଆଡ଼ଗିଚି ଟାଡ଼ଗିଚି, ଆଡ଼ଗିଚି ଗ୍ରାମ। ଇନ୍ଦ୍ରିଗଡ଼ା ଗିନ୍ଦ୍ରିଗଡ଼ା ଦିନା ଇନ୍ଦ୍ରିଡ଼ ଗିନ୍ଦା ଇଡ଼ ଗିନ୍ନ।